Hello, welcome to new vlog. ଚାଲ, ନୂଆ ବ୍ଲଗ୍‌ରେ ସବକେ ସ୍ୱାଗତ ହେ। ଆଜକା ଯିମା ବୁଲି ମହାଶିବରାତ୍ରି। ଭିଡିଓରେ କଣ୍ଟିନ୍ୟୁ ରହ, ସବୁ ତମକେ ଦେଖାବି ନା। Hold me close till I get up. Time is barely on our side. ଭିଡିଓରେ କଣ୍ଟିନ୍ୟୁ ରହ, ଭିଡିଓ ଯଦି ଦେଖବ ହେଲେ। ଆମେ ଇଟା ମେଢ଼ା ପହଞ୍ଚି ଗଲୁ। ଦେଖୁଥିବ, ଏଟା ସକାଲୁ ସକାଲୁ କେହେ ଭିଡ଼ ନି ଥାଇ ଥିଲେ ଏନ୍ତା। ଫାଇନାଲି ମେଢ଼ା ପହଞ୍ଚି ଗଲୁ। ଦେଖୁଥିବ, ଏଖେନ୍ ପାଏନ୍ ଆନମୁ ଆଉ ଢାଲମୁ। ଏଟା ମେଢ଼ାର ନଏତ୍, ହେନେ ସଭେ ପାଏନ୍ ଆନସନ୍ ଆଉ ମନ୍ଦିର୍ ନେ ଢାଲସନ୍। ଆମେ ଯାଉଛୁଁ। ଖୁବ୍ ଭିଡ଼ ହେଇଯାଇଥିଲା ନା ଆମର୍ ଯିବାର୍ କେ। ମୁଇଁ ଭାବୁଥିଲି କମ୍ ହେଇଥିବେ ବୋଲିକରି, ଖୁବ୍ ଭିଡ଼ ହେଇଗଲେ। ଚଲବା, ଢାଲମା ଆଉ। ओ भाई, लाइन बहुत सारा है। कोई बात नहीं, ଖାଡ଼ା ହି ପଡ଼ବା, ଖାଡ଼ା ହେମା ଆଉ କାଣା। ଫାଇନାଲି ପାଏନ୍ ଢାଲି ଦେଲୁ, ଘଣ୍ଟାଟେ ଲାଗିଗଲା ଲାଇନ୍ ଥି ଲମି କରି। ଏଟା ଉପରର ଭିଉ ଏ, ବହୁତ ଭଲ୍ ଅଛେ, ମତେ ତ ଭଲ୍ ଲାଗଲା। ଉପରର ଭିଉ ବହୁତ ଭଲ୍ ଅଛେ, ଦେଖ। ଲୋକେସନ୍ ତ ଭଲ୍ ଅଛେ, ଫଟୋ ବି ଭଲ୍ ଆସୁଥିଲା। ଦର୍ଶନ ସାରି କରି ଇଟା ଆମେ ବାହାରନୁ ମୀନା ବଜାର ଦି ବୁଲି କାଞ୍ଜେ। ଭିଡ଼ ତ କମ୍ ଥିଲେ, 10-11 ବଜେ ତ ଆସୁଥିଲେ ଲୋକ୍ ଗୁରା, 1-2 ବଜେ ଖୁବ୍ ଭିଡ଼ ହେବେ। ମୋର୍ ଭାଇ ଲକ୍ଷ୍ମଣକେ ଭେଟି ପକାଲି ମୁଇଁ। Hold me close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. And on we'll go. Video ଭଲ୍ ଲାଗଲେ ଲାଇକ୍, ସେୟାର କରବ। ମେଢ଼ା ଯାଇଥିନୁ ଶିବରାତ୍ରି ଦେଖି, ପାଏନ୍ ଢାଲନୁ, ଆସଲୁ। ଭିଡିଓକେ ଦ ଏଣ୍ଡ କରୁଛେଁ।